ମସ୍ତି। ଦିନେ ମତେ ମୋର୍ ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସ୍ୱାଗତ କରୁଛେଁ ସମ୍ବଲପୁରୀ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ଆମେ ଆପଣଙ୍କର ଲାଗି ବହୁତ ବଢ଼ିଆ ଅପଡେଟ୍ ନେଇକରି ଆସିଛୁଁ। ତ ଚାଲୁନ୍, ସେ ଅପଡେଟ୍‌ଟା କାଣା ଯେ ସେ ବିଷୟରେ ଜାନମା। ଯଶୋବନ୍ତ ସାଗର ଦାଦାଙ୍କର ଦୁଇଟା ଅପକମିଂ ସଙ୍ଗ୍ ଆସୁଛେ। ତ ଚାଲୁନ୍, ସେ ସଙ୍ଗ୍‌ଟା କେନ୍ଟା ଆଉ କେନ୍ ଚ୍ୟାନେଲ୍ ରିଲିଜ୍ ହେବା ସେ ବିଷୟରେ ଜାନମା। ତ ଆପଣମାନେ ଦେଖିପାରୁଥିବେ ସ୍କ୍ରିନ୍‌ରେ, ଏବେ ଅଲଗା ପିଲାର ସାଙ୍ଗେ କରୁଛୁ ମସ୍ତି। ହଁ ଫ୍ରେଣ୍ଡସ୍, ଏବେ ଅଲଗା ପିଲା ସାଙ୍ଗେ କରୁଛୁ ମସ୍ତି। ଆପଣମାନେ ତ ଟାଇଟଲ୍ ଶୁନିକରି ଜାନିପାରୁଥିବେ ଗୀତଟା କେନ୍ତା ଲାଗ୍ବା ଯେ। ଗୀତଟା ବହୁତ ଭଲ୍ ଲାଗୁଛେ। ଆପଣମାନେ ବି ଗୀତକେ ଦେଖବେ ଆଉ ଏନ୍ଜୟ କରବେ ବୋଲି ମୋର୍ ଆଶ ଅଛେ। ଆଉ ଏଇ ଗୀତକେ ଲେଖିଛନ୍ ବଲରାମ ବେସ୍ରା, ଗୀତନେ ମ୍ୟୁଜିକ୍ ଦେଇଛନ୍ ମହେନ୍ଦ୍ର ମେହେର, ଆଉ ଗୀତର ପ୍ରଡ୍ୟୁସର ଅଛନ୍ ଲୋକନାଥ ବଗର୍ତ୍ତି। ଆଉ ଏଇ ଗୀତଟା ରିଲିଜ୍ ହେବା DM production YouTube ଚ୍ୟାନେଲ୍‌ରେ। ଆପଣମାନେ ଯଦି DM production YouTube ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରଲେ ସବସ୍କ୍ରାଇବ୍ କରି ପକେଇଥାନ୍, କାଏଁ କି ଯେତେବେଲେ ଗୀତଟା ରିଲିଜ୍ ହେବା ଆପଣମାନେ ଯାଇକରି ସେନୁ ପହଲା ଦେଖିପାରବେ। ତ ଚାଲୁନ୍, ରେକର୍ଡିଂ ବେଲର ଛୁଟିଆ କ୍ଲିପ୍‌ଟା ଆମର ନ ଅଛେ ଇ ସଙ୍ଗର, ସେ କ୍ଲିପ୍‌ଟା ଟିକେ ଚାଲୁନ୍ ଦେଖିନେମା। ଦେଖା ତୋ ଚେହେରା ଲାଗୁଛେ ମୋରା, ଆଖିର ଇସାରା ପଡ଼ିଗଲା ଧରା, ଜୀବନେ ଜୀବନେ ଏ ଅସ୍ତି ମସ୍ତି ମସ୍ତି। ତ ଆପଣମାନେ ଦେଖିପାରୁଥିବେ ଗୀତଟା କେନ୍ତା ଲାଗୁଛେ ଯେ, ଯେତେବେଲେ ରିଲିଜ୍ ହେବା ଆହୁରି ଭଲ୍ ଲାଗ୍ବା। ଯଶୋବନ୍ତ ସାଗର ଦାଦାଙ୍କର ଆଉ ଗୁଟେ ସଙ୍ଗ୍ ଆସୁଛେ, ଯେନ୍ଟା କି ଭଜନ ଏ। ସେ ସଙ୍ଗର ଟାଇଟଲ୍ ହେଲା ଜୟ ମା ମନ୍ଦେଇ ମା। ହଁ ଫ୍ରେଣ୍ଡସ୍, ଇ ଗୀତଟା ଆପଣମାନକେ ବହୁତ ଭଲ୍ ଲାଗ୍ବା। ଆଉ ଇ ସଙ୍ଗ୍‌କେ ଗାଇଛନ୍ ଯଶୋବନ୍ତ ସାଗର ଦାଦା ସଙ୍ଗେ ପଦ୍ମିନୀ ମହାପାତ୍ର। ଗୀତକେ ଲେଖିଛନ୍ ସିଦ୍ଧାର୍ଥ ମହାପାତ୍ର। ଗୀତନେ ମ୍ୟୁଜିକ୍ ଦେଇଛନ୍ ମହେନ୍ଦ୍ର ମେହେର। ଗୀତର ପ୍ରଡ୍ୟୁସର ଅଛନ୍ ଲୋକନାଥ ବଗର୍ତ୍ତି। ଆଉ ଇ ଗୀତଟା ରିଲିଜ୍ ହେବା DM production YouTube ଚ୍ୟାନେଲ୍‌ରେ। ଦୁଇଟା ଗୀତ ଏଖା DM production YouTube channel release ହେବା। ଆପଣମାନେ ସେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥାନ୍, ବହୁତ ଜଲ୍ଦି ଦେଖିପାରବେ ଇ ସଙ୍ଗ୍‌କେ। ଇ ସଙ୍ଗର ବି ଛୁଟିଆ କ୍ଲିପ୍‌ଟା ଆମର ନ ଅଛେ, ସେ କ୍ଲିପ୍‌ଟା ଟିକେ ଚାଲୁନ୍ ଦେଖିନେମା। ଭକ୍ତି ମନେ ତାରି ଇଚ୍ଛା ପୂରଣ କରୁଛୁ। ତ ଆପଣମାନେ ଦେଖିପାରୁଥିବେ ଗୀତଟା କେନ୍ତା ଲାଗୁଛେ ଯେ, ଯେତେବେଲେ ରିଲିଜ୍ ହେବା ଆହୁରି ଭଲ୍ ଲାଗ୍ବା। ଆପଣମାନେ ଦୁଇଟା ଗୀତକେ ଦେଖବେ ଆଉ ଏନ୍ଜୟ କରବେ ବୋଲି ମୋର୍ ଆଶ ଅଛେ। ତ ଆଜିର ଭିଡିଓ ଏତ୍କି ଥିଲା। ଯଦି ଭିଡିଓଟା ଭଲ୍ ଲାଗଲେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍ ଯଦି ନୂଆ ଆସିଛ ବୋଲେ ସବସ୍କ୍ରାଇବ୍ କରିଦେବେ, କାଏଁ କି ଆମେ ସବୁବେଲେ ଏନ୍ତା ଭିଡିଓ ମାନେ ଅପଲୋଡ୍ କରିଥିସୁଁ। ତ ଚାଲୁନ୍, ମିଲମା ଗୁଟେ ଆମେ ନେକ୍ସଟ ଭିଡିଓରେ। ଧନ୍ୟବାଦ।